ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆମେ ବି ସମସ୍ତେ ଭଲରେ ଅଛୁଁ। କାଲ୍କା ମୁଇଁ ଭିଡ଼ିଓ ନି ଦେଇ, କିଛି ଭିଡ଼ିଓ ନି ବନେଇ, ଆଉ ମୋବାଇଲ୍ ବି ତ ଚୋରି ହେଇଯାଇଛେ କହିଛେଁ ମୁଇଁ ଆପଣମାନକେ। ତ ହେଲେ ବି ମ୍ୟାନେଜ୍ କରୁଛେଁ ଭିଡ଼ିଓଟା ଡାଲବି କହିକିନା। ତ ଇନେ ଦେଖୁନ୍, ରେଜିଷ୍ଟର ଆଦେ ଆମର୍ ଗ୍ରୁପ୍‌ର ରେଜୁଲେସନ୍ ଲେଖବାର୍ ଥିଲା, ତ ସନ୍ଧ୍ୟା ଟାଇମ୍‌ରେ ଏଟା ଲେଖ୍ଲି। ଆଉ ଏଖେନ୍ ଭାତ୍ ଖାଇକେ ଯିମୁ। ବହୁତ ଟାଇମ୍ ହେଇଯାଇଥିଲାନ, ରାତିକା 9 ବାଜି ଯାଇଥିଲାନ। ତ ଏଖେନ୍ ମୁଇଁ ଯିବି ଖାଇକେ ଯେ। ତ ଏନେ ଭାତ୍ ବାଢ଼ିକିରି ଆନି ଆଇଲି, ଦାଏଲ୍, କୁନ୍ଦ୍ରି ଆଉ ବିନ୍ସ ଆଲୁ ଭଜା ଭାଜିଥିଲେ। ତାପରେ ମୁଇଁ କହେଲି ଟିକେ ବିଲାତି ଗୁଟେ ପୁଡ଼େ ଦେଖ୍ସି କହେଲି, ଆଉ ବିଲାତି ଗୁଟେ ପୁଡ଼ାଲି ଆଉ ମୁଇଁ ଖାଇଲି। ତ ମତେ ଏକ୍ଲା ଖାଇକେ ଯେ ଇଚ୍ଛା ନି ହେଲା ବେଲେ ନନୀର୍ ବାପା ଲାଗିନ୍, ନନୀର ବଡ଼ମା ଲାଗିନ୍, ମୋର୍ ଲାଗିନ୍ ଟିକେ। ତାପରେ କା ହେଟା ଥିଲା ରାତିର ଭିଡ଼ିଓ, ଏଟା ହେଲା ସକାଲ୍ ହେଇଗଲା, ଏଟା ବୁଧବାର୍ ସକାଲ୍ ହେଇଗଲା। ତ ଏଟା ମୁଇଁ ଦେଖ, ମୁଇଁ ଯାଉଛେଁ ଛତ୍ ଉପରକେ। ଏଟା ଗୁରସ୍ ନନୀକେ ଟିକେ, ମୋର୍ ଲାଗିନ୍ ଟିକେ, ଗୁଟେ ବ୍ରେଡ୍ ଆନ୍‌ଲି ଆଉ ବିସ୍କୁଟ୍ ଆନ୍‌ଲି ଆଉ ଉପରେ ମୁଇଁ ଖାଇବି, ଭଲ୍ ଖରା ଦେସି ତ। ଏଟା ଦେଖ, ମୁଇଁ ଆସିଗଲି ଛତ୍ ଉପରକେ। ଆଉ ଆଜକା ନା ଖାଇକେ ଯେ ମନ୍ ନି କରବାର୍, ହେଲେ ବି ମୁଇଁ ଜବରଦସ୍ତିକା ଖାଉଛେଁ। ଆଉ କେତେ ଖରା ଦେଉଛେ ଦେଖୁନ୍। ଏନେ 8 ବାଜି ଯାଇଥିଲା, କାମ୍ କରିଆ କିରା ସଭେ ପଲେଇ ଯାଇଥିଲେନ। ଆଉ ଆଦେ ଜିନିଷଟା କାଏଁ କହେସନ୍ ବତାବ ତ? ଏଟା ଗୁରସ୍ ହାଏ, ଏଟା ବ୍ରେଡ୍ ହାଏ, କେନ୍ ଜିନିଷଟା ଯେ ରହ ଟିକେ, ଆଇଲା ହେଲେ ଏଟା କାଏଁ ହାଏ, ଆପଣମାନେ କମେଣ୍ଟରେ ବତାବେ। ଆମେ ତ ଧାନ୍ ପାଛ୍‌ଲସୁଁ ଆଉ ଚାଉଲ୍ ବି ପାଛ୍‌ଲସୁଁ ଏଟା, ଆଉ ଧାନ୍ ଗିରା ବି ଉଢ଼ିଆସନ୍ ଫେର୍। ତାପରେ କା ଇନେ ଦେଖୁନ୍ ଗୁଟେ ଜିନିଷ୍, ଏଟା ଦେଖ, ଛୁଆ ବେଲେ କିଏ କିଏ ଏନ୍ତା ଖେଲିଥିଲ, କମେଣ୍ଟରେ ଜନାବ। ମୁଇଁ ତ ଖେଲିଥିଲି ଗା, ଆଉ ଆପଣମାନେ ବି ଖେଲୁଥିଲେ କି ନି ଯେ ଜନାବେ। ଏ ଟାୟାର୍ ଚକା, ସାଇକେଲର ଚକା କି ଗାଡ଼ିର ଚକା, ଯେନ୍ଟା ବି। ଆଉ ଆଜ୍ କେତେ ଖରା ଦଉଛେ ଦେଖ, ବହୁତଟେ ଖରା ଦଉଛେ। ଆଉ ଆଜ୍ ହଉଛେ କାଏଁ ଜୟନ୍ତୀ ତ, ଆଜ୍ ହଉଛେ ଗୁରୁବାର୍। ବେଲେ କିନି ଛୁଆମାନଙ୍କର ସ୍କୁଲ ସଖାଲୁ ଗଲେ ଆଉ 7 ବଜେ ଲେଖେ, ଆଉ ଏଟା 10 ବଜେ ଲେଖେ ପଲେଇ ଆସ୍ଲେ। ସୁବାସ କାଁ ଗୁଟେ ଜୟନ୍ତୀ ତ କହେଲେ, ସ୍କୁଲ ପଢ଼ବ ବେଲେ ୟାଦ୍ ଥିସି, ପଛେ ନା ଭୁଲି ହେଇଯିସି ନା, ଭୁଲି ହେଇଗଲା। ତ ଏଟା ମୁଇଁ ଘରକେ ଯାଉଛେଁ ଆଉ ଦୁକାନରେ ମା ଅଛନ୍। ଏଟା ଦେଖ, ଧାନ୍ ଶୁଖେଇଛନ୍। ଆମର୍ ଛତ୍ ଉପରେ ବି ଧାନ୍ ଶୁଖାଲା ଅଛେ। ଆମର୍‌ଟା ତ ନିହା, ହେତ୍କି ବେଲେ ବଲକଉଥିଲେ କିନି, ହେତ୍କି ନ ଖାଲି ବଲକେଇଛନ୍, ଆଉ ବଲକାବାର୍ ଅଛେ। ଆଉ କେବେ ଅଖନ୍ କାଠ୍ ବହୁଛନ୍ ମା, ଆଉ କେବେ ଫ୍ରି ହେଲେ ବଲକାବେ। ଆଉ ମୁଇଁ ତ ନି ପାରେ, ଆପଣମାନେ ଜାନିଛନ୍। ଆଉ ଏଟା ଦେଖୁନ୍ ମୁନଗା ଫୁଲ୍, ଆମର୍ ନନୀ କେଡ଼େ ଏଟେ ଖାଇକେ ଯେ ମନ୍ କରସି, କେଡ଼େ ପୁରା ସୁନ୍ଦର୍ ଫୁଟିଛେ ମା, ଘିନି ଦେବୁ କହେସି। ବାକି ନା କେତେ ଥର୍ କହେଲୁନ ପଇସା ଦେମୁ, ଦେବ ଦେବ କହେନୁ ଯେ ନି ଦେଲେ। ତ ଛାଡ଼ କହେସୁଁ, ବଜାରରୁ ଗଲେ ଆନି ଆସ୍ମୁ କହିକିନା ଭାବୁଛୁଁ। ଆଉ ଖାମୁ କହିକିନା କହୁଛୁଁ। ଆଉ ବିପି ଲୋ ବାଲା ତ ମୁନଗା ପତର୍ ନି ଖାଆନ୍, ନା ଫୁଲ୍ ନି, ନା ସେ ଖଡ଼ା ବି ନି ଖାଏସନ୍। ମୁଇଁ ତ ଖାଇ ଦେଇଥିଲି 2 ଦିନ୍, ତାର୍ ଲାଗିନ୍ ମୁଡ଼୍ ବଥା ଥି ଉଠି ନି ପାରଲି। ମୋର୍ ଅଛେ ବିପି ଲୋ, ତାର୍ ଲାଗିନ୍ ତ ଆଉ ମୁଇଁ ନି ଖାଏଁ। ଆଉ ଏଟା ଦେଖୁନ୍, ଆମର୍ ଭାତ୍‌କେ ନି ଡାବି, କିଏ ଭାତ୍ ବାଢ଼ଲେ ନି ଡାବି, ଏନ୍ତା କରସନ୍ ବେଲେ ରାଗ୍ ଲାଗ୍ସି। ଏଟା ଏଖେନ୍ ଗୁରସ୍ ଛିନ୍‌ବି, ତ ତାର୍ ଲାଗିନ୍ ଡେକ୍ଚି ନେଇ ଆଇଥିଲେ। ଆଜିର ଭିଡ଼ିଓ ଏତ୍କି ନ।